ବତାଲେ କି ଟାଇମ ବଦଲି ଯାସି। ଫେର୍ ମତେ ଟାଇମ ବି ବତାଲା କି ଲୋକ୍ ମାନେ ବି ବଦଲି ଯାସନ୍ ଟାଇମ ଆଇଲେ। ତମେ କେବେ କାହାକେ ଭଲ ପାଇଛ? ନାଇଁ, ଶୁନିଛେଁ ବହୁତ ଦର୍ଦ ଦେସି। ମୋହରା, ତୋର ବିନା ଜୀବାଟା ମୋହରା ରେ। ଦର୍ଦରେ ହସି କରି ରହବାର କାରଣ ମୁଇଁ ଶିଖି ଗଲି। ସଭେ ଭାବି ପକାଲେ କି ମତେ ଦର୍ଦ ନାଇଁ। ମୋର ଭାଇ, ଖରାପ ଟାଇମର ସବୁଠାନୁ ଭଲ୍ କଥା ଇଟା କି ଜନା ତ ପଡ଼ି ଯାସି କି କାହାକେ ତୁମର ଫିକର ଅଛେ। ଇଟା ହିଁ ତ ଖାସିୟତ ଏ ଜିନ୍ଦଗିର ମୋର ଭାଇ। ସେ ଉଧାରୀ ବି ଚୁକାବାର ପଡ଼ସି, ଯେନ୍ଟା କେବେ ନେଇ ହିଁ ନାଇଁ। ଯେତେ ଯାହା ହେଲେ ବି ସାଙ୍ଗ ତ ସାଙ୍ଗ ହେ ନା ମୋର ଭାଇ। ସମ୍ବଲପୁରିଆ କେବେ କାହାରି ଭରସା ନାଇଁ ଭାଙ୍ଗସୁ। ଆର୍ ବଡ଼ ବଡ଼ କଥା ଲାଗସ ତୁମେ ତ ଶୁନବେ, ଆମେ କାହାରି ଦିଲ୍ ନାଇଁ, ଡାଇରେକ୍ଟ ହାତ ଗୋଡ଼ ଭାଙ୍ଗସୁ। ମୋର ଭାଇ, ପର୍ ପଇସାର KTM ଚଲାବାର ଥିରୁ ଭଲ୍ ହେ କି ନିଜର ପଇସାର ସିଟି ଡିଲକ୍ସ ଚଲ। ମୋର୍ ଜାନ୍, ଇ ନଦୀ ବି ତୋର୍ ଲେଖେ ମତଲବୀ ବାହାରଲା। ମୋର୍ ଜୀବନ ନେଇକରି ଲହଡ଼ା ମାନକୁ କହେଲା କି ଲାଶକେ ସାଇଡ୍ କରିଦିଅ। ଜୀବନ ନେବୁ ପଛେ ଧୋକା ନାଇଁ ଦେବୁ। ଗୁଟେ ଫୁଲ ଗଛ ଘିନିଥିଲି ସେ ପ୍ରଜାପତିର ନାଁରେ, ଯେ କି ଏଛିନ୍ ଅଲଗା କାହାର ବଗିଚାରେ ଉଡ଼ସି ମୋର୍ ଭାଇ। ଇ ନଦୀ ଏଛିନ୍ ଶୁଖି ଗଲେ ବି କିଛି ଟେନସନ ନାଇଁ ନ ମୋର୍ ଭାଇ। କାଁ ଲାଗି କି ନଦୀର ଆର ପାଲେ ଏଛିନ୍ ମୋର୍ କେହି ରହେସି ନାଇଁ। ଅଧୁରା ହେଲା ଗୋ ଆମ ପ୍ରୀତିର ବେୱଫା ଦିୱାନୀ। ମୋର୍ ଜାନ୍। ଇ ଯେନ୍ 3 ନୁ 6 ବଜେ ତକ୍ ତୁଇ ତାକେ ୱେଟିଂରେ ରଖୁଛୁ। ୟା ତୁଇ ମତେ ଇଗ୍ନୋର କରୁଛୁ କି ତଡ଼ପାବା ଲାଗି ଜଲଉଛୁ? ତାର୍ ପ୍ୟାର ବି ଅଜୀବ ଥିଲା ମୋର୍ ଭାଇ। କହୁଥିଲା ଜିନ୍ଦଗି ଭର ସାଥ ଦେମି, ଲେକିନ୍ ମୁଇଁ ଇଟା ନାଇଁ ପଚରେ ପାରଲି କି ପ୍ୟାର ଥି କି ପ୍ୟାରର ୟାଦ ଥି।